ଗୁଡ୍ ଇଭିନିଂ ଫ୍ରେଣ୍ଡ, ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ମସ୍ତ ଥିବ। ମୁଇଁ ଭଲ୍ ଅଛେଁ ଆର୍ ମସ୍ତ ଅଛେଁ। ବାକି ମୁଇଁ ଅଛେଁ ଯେନ୍ଟା କି ଲୋୟର ସିକ୍ତେଲ୍ ବୁଲି ଆସିଛେଁ। ଆଜି ଅଛେ 2 ତାରିଖ ସଣ୍ଡେ, ଆଉ ଆଜିର ଭିଡ଼ ଦେଖୁନ୍ ଇଟା, 2 ତାରିଖର ଭିଡ଼, ବହୁତ ପ୍ରକାର ପ୍ରବଳ ଭିଡ଼ ଅଛେ। ଗୁଟେ ଯାତ୍ରା ବି ଫେଲ୍ ହେଇଯିବା, ଇ ପ୍ରକାର ଇଟା ଭିଡ଼ ଅଛେ। ତ ଆପଣଙ୍କୁ ମୁଇଁ ଦେଖୁଛେ କେନ୍ତା ଭିଡ଼ ଅଛନ୍। ଦେଖୁନ୍ ଇଟା ଭିଡ଼ ଦେଖୁନ୍, ଆଉ ଗାଡ଼ିର ରଖବାର୍ ଲାଗି ଜାଗା ଏକା ନିନ। ଦେଖ, ଫୋର୍ ହ୍ୱିଲର ସାଇଡ଼୍ରେ ଅଛେ। ତ ଇଆଡ଼େ ଦେଖ, ଇ ପ୍ରକାର ନଜାରା, ଆଉ ଖେଳଣା ପାତି ବି ସବୁ ଆସିଛେ। ଇଟା ଦେଖୁଛେ ମୁଇଁ ଆପଣମାନକେ। ଦେଖ, ଗୁଟେ ଯାତ୍ରାରେ ଇ ପ୍ରକାର ଭିଡ଼ ନି ରହେ। ଦେଖୁନ୍ ଇଟା, ଇ ପ୍ରକାର ଇଟା ରହୁଛେ। ଦେଖ, ଖେଳଣା ପାତି ଇଟା ସବୁ ରଖିଛନ୍ ସାଇଡ଼୍ ସାଇଡ଼୍ ନେ। ଆଉ ଦେଖ, ଇନର ଭ୍ୟୁ ପହଲା ଦେଖ ଭାଇ, ଭିଡ଼ ଗଜବ ଭିଡ଼ ଅଛନ୍। ଗୁଟେ ଯାତ୍ରା ଫେଲ୍ ହେଇଯିବା ଇଟା। ଦେଖୁନ୍, ଇଆଡ଼େ ଚଉମିନ ଫଉମିନ ଅଛେ, ଯେନ୍ଟା କି ଭୁଜା ଭୁଜି, ଚାଟ୍ ଫାଟ୍ ସବୁ କିଛି ମିଲୁଛେ। ଦେଖୁନ୍, ଆଉ ଭିଡ଼ ଦେଖ, ପୁରା ବହୁତ ଭିଡ଼। ପୋଲିସ ପ୍ରଶାସନ ବି ଇଟା ଦେଖ, ଗାଡ଼ି ବି ଅଛେ। ତ ଇଟା ଦେଖୁନ୍, ଥଣ୍ଡା ଫଣ୍ଡା ସବୁ କିଛି ଅଛେ। ଦେଖୁନ୍ ଇଟା ଭାଇ, ଆସଲେ ଭୁକେ ସୁସେ ବି ନି ମରୁନ୍ ଇଟା। ତ ଏଇ ପ୍ରକାର ଚାଟ୍ ଆଉ ଭୁଜା ବେଶୀ କରି ଦେଖବାର୍ ଲାଗି ମିଲୁଛେ। ଇଆଡ଼େ ଦେଖୁନ୍, ଇଟା ପାପଡ଼ ଫାପଡ଼ ସବୁ କିଛି। ତ ଇଟା ଦେଖ, ଇଥର ପୁରା ଗେଟ୍ ବନେଇ ଦେଇଛନ୍। ଇଟା ଦେଖୁନ୍, ଯେନ୍ଟା କି ଆଗଡ଼ା ଯେନ୍ ଗାଡ଼ି ମାନେ ନେଇକି ଯାଉଥିଲେ ନିକେ, ଇଟା ଆଗଡ଼ା ଗାଡ଼ି ନେଇ ନି ହେବାର୍ ନ ଇନେ। ଇଟା ଲକ୍ ତାଲା ମରା ହେଇଛେ। ଇଟା ଦେଖୁନ୍, ପ୍ରବେଶ ନିଷେଧ ଲେଖା ଏଇ ଅଞ୍ଚଳ ଦେଖୁନ୍। ଆଉ ସାଇଡ଼୍ରେ ନିକେ ଯିବାର୍ ଲାଗି ରାସ୍ତା ଅଛେ, ଯେନ୍ଟା କି ଖାଲି ଲୋକ୍ ଏକା ଯାଇ ପାରବେ, ଗାଡ଼ି ଗୁଡ଼ା ସବୁ ଏୟାରକେ ଯିବାର୍ ଲାଗି ମନା ଅଛେ। ମୁଇଁ ତ ଫାଇନାଲି ପହଞ୍ଚିନି ଏୟାର ଉପରକେ, ଆଉ ଇନର ନଜାରା ଦେଖୁନ୍, ଇଟା ଲୋକଙ୍କର ଭିଡ଼ ଦେଖୁନ୍। ଗୁଟେ ଯାତ୍ରା ବି ଫେଲ୍ ହେଇଯିବା ଭାଇ, ହେ ପ୍ରକାର ଭିଡ଼ ଅଛେ। ଇଟା ଦେଖୁନ୍, ଆଉ ଭ୍ୟୁ ଦେଖ, ସନ୍ଧ୍ୟା ଟାଇମ୍ର ଭ୍ୟୁ, ଇଭିନିଂର ବହୁତ ବଢ଼ିଆ ଅଛି ଭ୍ୟୁ ଦେଖୁନ୍। ଆଉ ଏଇ ପ୍ରକାର ଭିଡ଼ ଏଇଟା ଦେଖୁନ୍। ଇଆଡ଼େ କଂକ୍ରିଟ ଅଛେ ଦେଖ, ସେ ଆଡ଼େ ସାଇଡ଼୍ ପଥର ଅଛେ, ପଥର ହିଆଡ଼େ ଅଛେ, ବାକି କଂକ୍ରିଟ ଅଛେ ଇଆଡ଼େ ଦେଖ, ଇଟା କଂକ୍ରିଟ କରାହେଇଛେ। ଆଉ ଭିଡ଼ ଦେଖ, ଏଇ ପ୍ରକାର ଇଟା ଭିଡ଼, ପ୍ରବଳ ଭିଡ଼ ହେଇଛନ୍। ସଣ୍ଡେ ଯେହେତୁ ଛୁଟି ବି ଅଛେ, ତ ବହୁତ ଭିଡ଼ ଦେଖ। ଆଉ ପାଏନ୍ କେତେ ଦୂର ଆସିଥିଲା ଯେ ମୁଇଁ ଆପଣମାନକେ ଦେଖୁଛେଁ ତଲକେ ଯାଇକରି। ତ ଏଟା କଂକ୍ରିଟ ହେଇଛେ, ବହୁତ ବଢ଼ିଆ ଅଛେ। ଯଦି ପାଏନ୍ ବସିଯିବା ବେଲେ ଜାଗାରେ ନିକେ ପୁରା କପୁ ହେବା, ସଲିବା, ଇ ପଏଣ୍ଟକେ ଆସି ନି ହୁଏ, ଇଆଡ଼େ ଯାଇ ହେବା, ଯେନ୍ଟା କି ଖାଲି ପଥର ଅଛେ। ଆଉ କେତେ ଦୂର ତ ପାଏନ୍ ଆସିଥିଲା ଦେଖୁନ୍ ଆପଣମାନେ। ଇଟା ଦେଖୁନ୍, ଇଟା ଏତେ ଦୂର ତ ଇଟା ପାଏନ୍ ଆସିଥିଲା। ଇଟା ପାଏନ୍ର ଇଟା ଅଛେ ମାର୍କିଂ, ଦେଖୁନ୍ ଇଟା ପାଏନ୍ର ମାର୍କିଂ। ଆଉ କେତେ ଗଛ୍ ଖୁଟ୍ ଆସିଛେ ଦେଖୁନ୍, ଇଟା ଶୁଖା ଗଛ୍, କେଡ଼େ କେଡ଼େ ଗଛ୍ ଆସିଛେ ଦେଖୁନ୍ ଇଟା। ପ୍ରାୟ ପୁରା କିନି କେତେ ଶୁଖା ଗଛ୍ ଏକା ହୁଲି ଆନିଛେ ଦେଖ। ଯେତେ ପାନି ଉଫିଲା ନିକେ ସବୁ ଏକା ହୁଲି ଆନିଛେ। ଆଉ ଇ ପ୍ରକାର ନଜାରା, ଇ ପ୍ରକାର ଭିଡ଼ ଅଛେ। ଭିଡ଼ ଉପରେ ଭିଡ଼ ଦେଖୁନ୍ ଇଟା। କିଏ ବ୍ଲୁଟୁଥ୍ ଧରିକରି ଦେଇଛେ, କିଏ ସାଉଣ୍ଡ ସାଇଡ୍ ବି ଧରିକରି ଆଇଛେ। ମସ୍ତ ପୁରା ଏନ୍ଜୟ କରୁଛନ୍ ଇଟା ଦେଖୁନ୍। ଆଉ ଇଆଡ଼େ ଛୁଆମାନେ ଦେଖୁନ୍, ପଥର ଫିକୁଛନ୍ ଦେଖୁନ୍। ମସ୍ତ ଏନ୍ଜୟ କରୁଛନ୍ ପୁରା। ସାଇଡ୍ ପଲା ଗୁଟେ ଢେଲ୍ଟେ ମାରଲା ଯେ ବାବୁଟେ। ତ ଏଇ ପ୍ରକାର ଦେଖୁନ୍, ଫଟୋ ସୁଟ୍ ଚାଲିଛେ କେନ୍ତା ଦେଖୁନ୍। ବାକି ମୁଇଁ ଅଛେଁ ଇ ସାଇଡ୍ ନେ, ଇଟା ଦେଖ। ତ ଆଗାଡ଼େ ଯେଇ ନି ଦେବାର୍, ଯେନ୍ଟା କି ଗେଟ୍ ଆଡ଼େ ଏକା କାହାକେ ଏଲାଉ ନି କରବାର୍, ପୁଲିସ୍ ଆଜ୍ଞା ମାନେ ଇ ଜାଗାରେ ଅଛନ୍। ଆଉ ଫଟୋ ଖିଚବାର୍ ଲାଗି ବି ଇଆଡ଼େ, ଫଟୋ ଉଠାବାର୍ ଲାଗି ବି ଇଆଡ଼େ ମନା କରୁଛନ୍ ପୁଲିସ୍ ଆଜ୍ଞା ମାନେ। ତ ଇ ପ୍ରକାର ଇଟା ମନା କରୁଛନ୍, ଇଟା ଦେଖୁନ୍, ଇଟା ପୁଲିସ୍ ଆଜ୍ଞା ମାନେ ଅଛନ୍, ଇଟା ଦେଖୁନ୍। ଯିମା, ଯିମା, ଯିମା ଆଜ୍ଞା, ଯିମା। ତ ଇ ପ୍ରକାର ଦେଖୁନ୍, ଇଟା ମତେ ବି ମନା କରୁଛନ୍ ଇଟା। ଇଆଡ଼େ ଯିବାର୍ ଲାଗି ଜଣେ ଗଲେ ବହୁତ ଲୋକ୍ ଯିବେ ମନା କରୁଛନ୍। ଆଉ ଇଆଡ଼େ ଅଛେ ଗେଟ୍, ଆରୁ ଗେଟ୍ର ତଲେ ନିକେ ସିଆଡ଼େ ଯାଇକରି ଲୋକମାନେ ଦେଖୁଛନ୍, ଇଆଡ଼େ ମନା ଅଛେ। ବାକି ଦେଖ, ଇ ପ୍ରକାର ଭ୍ୟୁ ଇଟା ଲୋଅର ସିକ୍ତେଲ୍ର। ଆଉ ସଣ୍ଡେ ଦିନ ଦେଖୁନ୍, ଇ ପ୍ରକାର ଇଟା ଭିଡ଼ ଅଛେ। ଦେଖୁନ୍, କ୍ରାଉଡ୍ ଦେଖୁନ୍ ଲୋକର୍, ଇ ପ୍ରକାର ଇଟା କ୍ରାଉଡ୍ ଅଛେ। ବାକି ତମେ ଯାହା କହ ଭାଇ, ପୁରା ଯାତ୍ରା ଫେଲ୍ ହେ, ଇ ପ୍ରକାର ଇଟା ଭିଡ଼ ଅଛେ। ତ ଫାଇନାଲି ଆମେ ଇଆଡ଼େ ତ ସବ୍ ବୁଲାବୁଲି କରି ସାରଲା ପରେ ଆମେ ଯିମା ଏଛେନ୍କା ଗେଟ୍ ଆଡ଼େ। ଆଉ ଗେଟ୍ରେ କେତେ ପାଏନ୍ ଛଡ଼ା ହଉଛେ ଆପଣମାନଙ୍କୁ ଦେଖାମା, ଚାଲୁନ୍। ତ ଏଇଟା ଦେଖୁନ୍, କ୍ରାଉଡ୍ ଭିଡ଼ ଦେଖୁନ୍, ଇ ପ୍ରକାର ଏଇଟା ଭିଡ଼। ଆଉ ଇଆଡ଼େ ଦେଖୁନ୍, ତ ତଲ ରାସ୍ତାରେ ଯିମା ସେଆଡ଼େ, ଆଉ ତଲେ ଏକା ଗାଡ଼ି ଗୁଡ଼ା ଯାଇ ଦେଉଛନ୍। ତ ଆମେ ଯିମା ସେଆଡ଼େ। ଫାଇନାଲି ମୁଇଁ ଆସ୍ନି ଗେଟ୍ ଆଡ଼େ, ଆଉ ଗେଟ୍ରୁ କେତେ ଦୂର ଇଆଡ଼େ ଏଲାଉ ନାଇନ, ପୁଲିସ୍ ଆଜ୍ଞା ମାନେ ଅଛନ୍, ଆପଣଙ୍କୁ ମୁଇଁ ଦେଖୁଛେ। ଏଇଟା ଦେଖୁନ୍, ଇଟା ନ, ଇନୁ ଏଲାଉ ନାଇନ। ଆଉ କେତେଟା ଗେଟ୍ରେ ପାଏନ୍ ଆସିଛେ ଆପଣଙ୍କୁ କମ୍ ଦିଶଛେ, ବହୁତ କମ୍ ଦିଶଛେ। ତ ଇଆଡ଼ୁ ଦେଖୁନ୍, ଏଇଟା ଇନୁ ଇଆଡ଼େ ପୁରା କ୍ଲୋଜ୍ ଅଛେ, ଆଉ ଇଆଡ଼େ ପାଏନ୍ ଇନୁ କେଲେ ଯେନ୍ ମାନେ ଆସବେ କି ନାଇଁ, ଇନୁ ଦେଖିକରି ଯିବେ। ବାକି ଦେଖ, ଇଆଡ଼େ ପାଏନ୍ କି ଦେଖମା କେତେ ଯାଉଛେ ଯେ। ଚାଲି ଚାଲି ଯାଇ ବି ହେବା ଆର ନାଇଁ କେଁ ସାର୍? ଦେଖୁନ୍ ଏଇଟା, ଇ ପ୍ରକାର ଏଇଟା ବହୁତ କମ୍ ପାଏନ୍ ଯାଉଛେ ଏଇଟା ଦେଖୁନ୍। ଆର୍ ଲୋକଙ୍କର କ୍ରାଉଡ୍ ଦେଖୁନ୍, ଇ ପ୍ରକାର ଏକା ଭିଡ଼ ଏଇଟା ଚାଲିଛେ। ଇଆଡ଼େ ଦେଖ, ଇ ପ୍ରକାର ଏଇଟା ପାଏନ୍ ଆସୁଛେ। ଆଉ ଗେଟ୍‌ରେ, ଦୁଇ ତିନିଟା ଗେଟ୍‌ରେ ସାୟଦ୍ ପାଏନ୍ ହଉଛେ। ଆପଣଙ୍କୁ ଜୁମ୍ କରି ଦେଖଉଛେ, ଦେଖୁନ୍। ଦୁଇ ତିନିଟା ଗେଟ୍‌ରେ ଏକା ପାଏନ୍ ଛଡ଼ା ହଉଛେ। ଦେଖୁନ୍, ପାଏନ୍ ପୁରା କମଲା ନ। ତ ଏଇ ପ୍ରକାର ଏଇଟା ପାଏନ୍ ଆସୁଛେ ଏଇଟା ତଲକେ।